ନମସ୍କାର। ଆଉ ଗୁଟେ ଟ୍ରେଣ୍ଡିଂ ଟପିକ୍‌ରେ ମୁଇଁ ନେଇକରି ଆସିଛେଁ, ଯେନ୍ଟା କି ଆମର୍ ସମ୍ବଲପୁରରେ ଚାଲିଛେ। ବହୁତ ଦିନରେ ମଝି ମଝିରେ ଏ ଟପିକ୍‌ଟା ଉଠ୍ସି, ଆର୍ ମୁଇଁ ଜନତାର ମତାମତ ଚାହେମି ଇ ଟପିକ୍ ଉପରେ। ତ ଆମର୍ ମା ସମଲେଶ୍ୱରୀଙ୍କର ମନ୍ଦିର ଗର୍ଭଗୃହରେ ଫଟୋ ଉଠାବାର୍ ନେଇକରି ମାମଲା। ଆମର୍ ଭାରତର ସମ୍ବିଧାନ କହୁଛେ କି ଭାରତର ସବୁ ନାଗରିକ ସମାନ। ଆର୍ ଯେନ୍ ନିୟମ କେନ୍ସି ନାଗରିକ ଉପରେ ଲାଗୁ ହେଲା, ସେଟା ସମସ୍ତଙ୍କର ଉପରେ ଲାଗୁ ହେଇଗଲା। ସେଟା କଲେକ୍ଟର ହଉନ୍, ମନ୍ତ୍ରୀ ହଉନ୍, ନେତା ହଉନ୍, ମୁଖ୍ୟମନ୍ତ୍ରୀ ହଉନ୍, ପ୍ରଧାନମନ୍ତ୍ରୀ ହଉନ୍, ରାଷ୍ଟ୍ରପତି ହଉନ୍। ବେଲେ ଆମର୍ ସମଲେଶ୍ୱରୀ ମନ୍ଦିରର ଗର୍ଭଗୃହରେ ଆମ୍ ଜନତା ଯଦି ଫଟୋ ଉଠାବେ ବେଲେ ସେନୁ ଫଟୋଗ୍ରାଫି ମନା ବୋଲିକରି ଲେଖା ହେଇଛେ, ଗୁଟେ ଫାଇନର ପ୍ରାବଧାନ ବି କରାହେଇଛେ। କିନ୍ତୁ ଯେତେବେଲେ ବି କେନ୍ସି VIP ନେତା ମନ୍ତ୍ରୀ ଆଏସନ୍, ସେ ଗର୍ଭଗୃହରୁ ତାଙ୍କର ଫଟୋ ପବ୍ଲିଶ ହେସି। ଇଟାକେ ନେଇକରି ବହୁତଟେ ଜନତାର ମନରେ ଅସନ୍ତୋଷ ଆଉ ଆକ୍ରୋଶ ବି ଆଏସି। ଆଉ ବହୁତଟେ ଜନତାକେ କିଛି ଫରକ ନା ପଡ଼େ, ବିକଜ ସେମାନଙ୍କୁ ଇ ସବୁ ଜିନିଷ ଇମ୍ପୋର୍ଟାଣ୍ଟ ନାଇଁ ଲାଗେ ଆଉ ସେମାନେ ହେତ୍କି ନିୟମ ଜାନି ନାଇଁ। ମେ ବି ସେମାନେ VIP କଲଚରକେ ଆକ୍ସେପ୍ଟ କରି ପକେଇଛନ୍, କିଛି ବି ହେଇପାରେ। କିନ୍ତୁ ଯେନ୍ମାନଙ୍କୁ ଫରକ ପଡ଼ସି, ପ୍ରଶ୍ନଟା ତାଙ୍କର ଲାଗି ଏ। ଇ ଜିନିଷ ବିଷୟରେ ଆପଣଙ୍କର ମତାମତ କାଣା? ଶୁନବାକେ ମିଲିଛେ କି ପୁରୀ ମନ୍ଦିରରେ ଇଟା ପୁରା ପାଲନ ହେସି, କେନ୍ସି VIPକେ ବି ସେନୁ ଗର୍ଭଗୃହରେ ଆପଣଙ୍କର ଫଟୋ ଉଠାବାର ଏଲାଉଡ୍ ନାଇଁନ। କିନ୍ତୁ ଆମର ସମ୍ବଲପୁରର ବେପାର ଅଲଗା ଏ। ଇ ବିଷୟରେ ଆପଣମାନଙ୍କର କାଣା କାଣା ମତାମତ କମେଣ୍ଟ ମାଧ୍ୟମରେ ଜନାବେ। ଆଉ ଯଦି ଭଲ୍ ଲାଗ୍ବା ବେଲେ ଆମେ ଗୁଟେ ପବ୍ଲିକ ଓପିନିଅନ୍ ବି ନେମା, ମାର୍କେଟରେ ବୁଲିକରି, ବଜାର ମାନକୁ ବୁଲିକରି। ବେଲେ ନେମା କି ନାଇଁନୁ ପବ୍ଲିକ ଓପିନିଅନ୍, ଇ ବିଷୟରେ ବି ଆପଣ ମତାମତ ରଖବେ। ନମସ୍କାର।